ହ୍ୟାଲୋ ଫ୍ରେଣ୍ଡସ୍ ମାନେ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ମୁଇଁ ମୋର୍ ସେକେଣ୍ଡ ବ୍ଲଗ୍ ଭିଡିଓରେ ଆପଣମାନକେ ସ୍ୱାଗତ କରୁଛେଁ। ତ ଆଜି ହଉଛେ ରଜ ସଂକ୍ରାନ୍ତି, ଆଉ ରଜ ସଂକ୍ରାନ୍ତିରେ ଆମର୍ ଘରେ କାଣା କାଣା ସବୁ କର୍ମୁ, କେନ୍ତା କର୍ମୁ, ଆପଣମାନକେ ଭିଡିଓରେ ସବୁ ଦେଖାବି। ତ ଭିଡିଓରେ ଲାଗି ରହିଥାଉ। ହ୍ୟାଲୋ ଫ୍ରେଣ୍ଡସ୍, ତ ଫିଲହାଲ ମୁଇଁ ଆଜି ରେଡି ହେଇଯାଇଛେଁ, କାଏଁଯେ କି ଆଜି ରଜ ଏ, ଆଉ ରଜରେ ତ ଝିଅମାନେ ସଜବାଜ ହେସନ୍, ତ ସେଥିର୍ଲାଗି ମୁଇଁ ଆଜି ମେହେନ୍ଦି ମାଖିଛେଁ। ମେହେନ୍ଦି କେନ୍ତା ହେଇଛେ, କଲର୍ କେନ୍ତା ଆସିଛେ, ଆପଣମାନେ କମେଣ୍ଟରେ ଜଣାବେ। ଆଉ ଆଜି ରଜରେ ସ୍ପେଶାଲ ମୁଇଁ ପୋଡ଼ ପିଠା ବନାବି, ତ ସବୁ ଆପଣମାନଙ୍କୁ। ଇଟା ଅଏଲତାନି ମାଖିଥିନି ବେଲେ ମାଖୁଛେଁ ଏବେ। ତ ସାଙ୍ଗମାନେ, ମୋର୍ ଅଲତା କେନ୍ତା ଦିଶୁଛେ କମେଣ୍ଟରେ ସିଓର ଜଣାବେ। ତ ସାଙ୍ଗମାନେ, ଫିଲହାଲ ମୁଇଁ ଅଲତା ମାଖି ସାରଲି, ତ ଚାଲୁନ୍ ଏବେ ପୋଡ଼ ପିଠା କେନ୍ତା ବନାବି ଦେଖମା। ସାଙ୍ଗମାନେ, ପୋଡ଼ ପିଠା ବନାବାର୍ ଲାଗି ମୁଇଁ ନେଇଛେ ଏନେ 250 ଗ୍ରାମ ଚାଉଲ। ତ ଫାର୍ଷ୍ଟ ଆମେ ଚାଉଲକେ ଗ୍ରାଇଣ୍ଡ କର୍ମା। ତ ଫାର୍ଷ୍ଟ ଆମେ ଚାଉଲକେ ଭଲସେ ଛାନିକିରି ଗ୍ରାଇଣ୍ଡ କର୍ମା। ଗୁଟେ କୁରା ନଡ଼ିଆ ଅଛେ, ଗୁଟେ କଟା ନଡ଼ିଆ ଅଛେ। ତ କଟା ନଡ଼ିଆଟା ଆମେ ପିଠାକେ ଡେକୋରେସନ୍ କରବାର୍ ଲାଗି ୟୁଜ୍ କର୍ମା। ତ ଏଖେନ୍ ଆମେ ଇ ନଡ଼ିଆ ୟୁଜ୍ କର୍ମା, ନଡ଼ିଆ କୁରା। ତ ଚାଉଲ ଗ୍ରାଇଣ୍ଡ କର୍ମା ବେଲେ ଆମେ ନଡ଼ିଆ କୁରାକେ ଦେଇଦେମା। ପିଠାର ଟେଷ୍ଟ ଆସବାର୍ ଲାଗି ଇଲାଇଚି ଦୁଇଟା ଦଉଛେଁ, ଆଉ ପାନ ମଧୁରୀ ବି ଦଉଛେଁ, ପିଠାର ଭଲ୍ ଟେଷ୍ଟ ଆସବାର୍ ଲାଗି। ଆଉ ନୁନ୍ ବି ଟିକେ ଦଉଛେଁ, ମିଠାଟା ବାଲାନ୍ସ ରହେବା। ଯେତ୍କି ଚାଉଲ ଗୁଟେ ଗ୍ଲାସ୍ରେ ନାପିକି ନେଇଥିମା, ସେତ୍କି ହିଁ ପାଏନ୍ ଆମେ ୟୁଜ୍ କର୍ମା। ତ ଏବେ ଆମେ ଏଟା ଗ୍ରାଇଣ୍ଡ କର୍ମା। ଇ କପ୍ର ଅଧା ପାଏନ୍ ଦେବି, ଗ୍ରାଇଣ୍ଡ କରବି। ଆଉ ଏତ୍କି ରହେଲା। ତ ସାଙ୍ଗମାନେ ଦେଖ, ମୋର୍ ଚାଉଲ ଗ୍ରାଇଣ୍ଡ ହେଇଯାଇଛି। ଦେଖ ସାଙ୍ଗମାନେ, ଗୁଡ଼ ମେଲ୍ଟ ହେଇଗଲାନ। ଟିକେ ଭଲସେ ମିକ୍ସ କର୍ମା। ଦେଖ ସାଙ୍ଗମାନେ, ପ୍ରେସର କୁକର ଗରମ ହେଇଗଲାନ। ଏବେ ଆମେ ଏଥି ଘି ଦେମା। ଲାଲ୍ ହେଇ ଆସଲାନ ଦେଖୁନ୍, ଏବେ କାଜୁ କିସମିସ୍କେ ଦେଇଦେମା। ସାଙ୍ଗେ ସାଙ୍ଗେ ଦେମା, କାଏଁଯେ କି କାଜୁ କିସମିସ୍ଟା ବେଶୀ ଭାଜିଲେ ପୁଡ଼ି ଯାଇସି। ଦେଖ, ଏତ୍କି ଟିକେ ଟିକେ ଲାଲ୍ ହେଇଥିବା ଲେଖେ ଭାଜିବେ। ଏବେ ପ୍ରେସର କୁକର ଫିର୍ ମଡ଼େଇକିରି ଘି ଦିଆ ହଉଛେ। ଏବେ ଏଖେନ୍ ଆମେ ବେଟରକେ ଦେମା। ଏଇଟା ବହୁତ ଗରମ ହେଇଯିବା ଆଉ ଭାଁପ୍ ଉଠୁଥିବା, ତେଲ୍ ବି ବହୁତ ଗରମ ହେବା, ସେତେବେଲେ ଆମେ ବେଟରଟା ଏଥି ଦେମା। ତ ସାଙ୍ଗମାନେ, ପ୍ରେସର କୁକର ଗରମ ହେଇଗଲାନ, ଏବେ ଆମେ ବେଟରକେ ଏଥି ଦେମା। ଆମେ ଟିକେ ସୋଢ଼ା ପକେଇଦେମା, କାହିଁକି ଫୁଲବା ନା, ସେଥିଲାଗି ସୋଢ଼ା ଟିକେ ପକେଇଦେମା। ଆଉ ସୋଢ଼ା ସେତେବେଲେ ପକାବ, ଯେତେବେଲେ ସାଙ୍ଗେ ସାଙ୍ଗେ ସୋଢ଼ାକେ ଗୁଲିକରି ବେଟରକେ ପ୍ରେସର କୁକରରେ ଦେମା। ଏଥି ଯେନ୍ ନଡ଼ିଆ ଆଉ କାଜୁ କିସମିସ୍କୁ ରଖା ହେଇଥିଲା ଫ୍ରାଏ କରିକି, ସେଟାକେ ପକେଇଦେମା। ये नज़र भी अजीब थी। ତ ଏବେ ପ୍ରେସର କୁକର ଢକନ୍ ଦେଇକିରି, ଗ୍ୟାସ୍କେ ମିଡିୟମ ଲୋରେ ରଖିକରି 15 ମିନିଟ୍ ହେବାର୍କେ ଦେମା ଏଇଟା। ତାରପରେ ଦେଖମା। ସାଙ୍ଗମାନେ, 15 ମିନିଟ୍ ତ ହେଇଗଲାନ। ଏବେ ଆମେ ଖୋଲି ଦେଖୁଛେ ହେଲାନ କି ନାଇଁ ହେଇଯାଏ ଆମର ପୋଡ଼ ପିଠା। ହେଇଯାଇଛି। ମାନେ ଆମର ପିଠା ହେଇଯାଇଛେ, ପୋଡ଼ ପିଠା। ତ ଆମେ ବାବୁକେ ଇଲୁ ଇଲୁ ଖାଉଛେ, ଆଉ କୁରକୁରି ବି ଖାଉଛେ। ଚକୋଲେଟ୍। ସବୁଟା ଖାଇସି। ଏଇଟା ମୋର୍ ଦିଦି ବର୍ଷା, ଦେଖ, ଅଲତା ମାଖୁଛେ ଏବେ। ଗାଧି ସାରିଲା ଆଉ। ଆଉ ଏଇଟା ମୋର୍ ସିଷ୍ଟର ଗୁଟେ। ହାଏ ଗାଇସ୍। ପୁରା ଫୁଲଟୁ ମେକଅପ୍ ହେଇଛେ ରଜ ଲାଗି ଆଉ। ଦୁଲି ଦୁଲବା ନା ବେବି? ହଁ। ମାନେ ପୋଡ଼ ପିଠା କେତେ ମସ୍ତ ହେଇଛେ, କେତେ ସ୍ମୁଥ ହେଇଛେ ଦେଖ। ତ ମୁଇଁ ଆପଣଙ୍କୁ କାଟିକିରି ଦେଖଉଛେଁ ଟିକେ। ଲେକିନ୍ ଟିକେ ଟିକେ ପୁଡ଼ିଗଲା, ଫାର୍ଷ୍ଟ ଟାଇମ୍ ବନେଇଛେଁ ତ ଟିକେ ପରଫେକ୍ଟ ହେଇ ନି ପାରଲା। ଆଉ ଥରେ କେବେ ଟ୍ରାଏ କରିବି। ଦେଖିପାରୁଥିବେ ସାଙ୍ଗମାନେ, କେତେ ସ୍ମୁଥ ହେଇଛେ ପିଠା ଆମର୍। ଦେଖୁନ୍, ଖାଇବାର୍କେ ବି ବହୁତ ଟେଷ୍ଟି ଲାଗ୍ବା। ପୋଡ଼ ପିଠା କେନ୍ତା ଲାଗୁଛେ? ପୋଡ଼ ପିଠା ପୁରା ମସ୍ତ ଲାଗୁଛେ, ପୁରା ଭଲ୍ ଲାଗୁଛେ। ଆଉ? ଟେଷ୍ଟି ଅଛେ ତ? ଟେଷ୍ଟି ଅଛେ ପୁରା। ପୋଡ଼ି ଯାଇଛେ, ଲେକିନ୍ ବହୁତ ଭଲ ଲାଗୁଛେ। ପୋଡ଼ ପିଠା ନା, ପୋଡ଼ବା ଟିକେ ଆଉ। ସାଙ୍ଗମାନେ, ଏବେ ଏଖନ ଆମେ ବାରିଆଡ଼େ ଯିମୁ ରଜ ଦୁଲି ଦୁଲବା ଲାଗି। ଆପଣକେ ଦେଖାବି ଦୁଲି କେନ୍ତା ବନେଇଛୁ ଯେ, ଆମେ ମାନେ ନିଜେ ବନେଇଛୁ। କମେଣ୍ଟରେ ଜଣାବେ କେନ୍ତା ବନେଇଛୁ ଯେ। ଯିମା ଚଲ। ଏ ବାବୁ, ଚଲ ବାହାରି ଯିମା, ଚଲ। ହାଏ ଗାଇସ୍। ଚଲ, ବାହାରି ଯିମା। କେନ୍ତା ଦୁଲି ଝୁଲୁଛନ୍ ଯେ ରଜ ଦୁଲି ଆମର। ଏଟା ଆମର ବେବି ଦୁଲୁଛେ ରଜ ଦୁଲି। ଆଦେ ଆମର ବାବୁ ରଜ ଦୁଲି ଦୁଲୁଛେ ଯେ। ଏଟା ଆମର ବାବୁ ଏ। ହ୍ୟାଲୋ ଫ୍ରେଣ୍ଡସ୍, ତ ବ୍ଲଗ୍ ଆପଣମାନକେ କେନ୍ତା ଲାଗଲା କମେଣ୍ଟରେ ଜରୁର ଜଣାବେ। ଆଉ ମୋର୍ ଚ୍ୟାନେଲ୍‌କେ ଯେନ୍‌ମାନେ ନୂଆ ଆସିଛନ୍ ସେମାନେ ସବସ୍କ୍ରାଇବ୍ କରିଦେବେ ପ୍ଲିଜ୍, ଆଉ ମତେ ସପୋର୍ଟ କରବେ। ଆଉ ବ୍ଲଗ୍ କେନ୍ତା ଲାଗଲା ଜଣାବେ, ପିଠାର ରେସିପି କେନ୍ତା ଥିଲା କହେବେ, ଆଉ ଆମେ ରଜ କେନ୍ତା ମାରୁଛୁ କମେଣ୍ଟରେ ଜଣାବେ। Thank you. ଦେଖା ହେମା ନେକ୍ସଟ ଭିଡ଼ିଓରେ। ବାଏ।